ଇଟା ଦେଖ, ଇଟା ଆମେ ପୁଡ଼ୁଛୁଁ ଆଜ୍ ମାଖନ୍‌ର ଯେନ୍ ସେ କାଁ କି ଅଲୁଆ ଚାଉଲ୍ ଦେଇକିରା ଯେନ୍ ନି ପୁଡ଼ାସନ୍ କେଁ ସିଝାଲା ପିଠା, ଯେନ୍ ଆମର୍ ଆଡ଼େ ଦାଦ୍ରି ପିଠା କହେସନ୍, ଆପଣଙ୍କର୍ ଆଡ଼େ କାଣା କହେସନ୍ ଯେ। ଆଉ ଆଜ୍ ଆମେ ଇଟା ପୁଡ଼ଉଛୁଁ। ଆଉ ଇଟା କଞ୍ଚା ଅଛେ, ଏଖେନ୍ ଦେଇଛନ୍, ତଲେ ପାଏନ୍ ଅଛେ, ବଡ଼ଟେ ଡେକ୍ଚି ଅଛେ। ଆଉ ଯେନ୍ ଇଟା ଯେତେବେଲେ ହେଇ ସାରବା ମୁଇଁ ଆପଣମାନଙ୍କୁ ଦେଖାବି। ଆଉ ଇଟା ଦେଖୁନ୍, ଆମର୍ ମାଖନ୍ ପିଠା ହେଇଗଲା। ଆମର୍ ଟିଆଁ ସବୁ ଖାଇ ପକାବି ବୋଲଛେ। ଆଉ ଇଟା ଧରୁଛେ। ସବୁ ଖାଇ ପାରବୁ କେଁ? ଏ ବାବୁ, ବାବୁ, ଏ ଚିର୍ଲି, ଇଦି ଦେଖ, କା ଦେ। ହେଲୋ କହିଦେ ତ। ହେଲୋ କହିଦେବୁ। ସେ ବି କାଟୁଛେ, ଦେଖୁନ୍, ହାଏ କହୁଛେ ଆଦେ ଆପଣମାନଙ୍କୁ। ସେ ମୋବାଇଲ ମାଗୁଛେ। ହେଁ? ଆଉ ଏନ୍ତା ପିଠା ଆପଣମାନଙ୍କର ଆଡ଼େ ପୁଡ଼ାସନ୍ କି ନି ଯେ କହେବେ କମେଣ୍ଟ କରିକିରି। ଆଉ ଆମର୍ ଗାଁ ଗାଉଁଲିନେ ତ ଆମେ ଏନ୍ତା ପିଠା ପୁଡ଼େଇକିରି ଖାଏସୁଁ। ଦେଖୁନ୍, ଏନେ ଭିତରେ ନଡ଼ିଆ ଦିଆ ହେଇଛେ, କେତେ ସୁନ୍ଦର ଦିଶୁଛେ ଯେ। ଇଟା ପରେ ଫାଲେଟା ଆମକେ ଦଉଛନ୍। ଏଡ଼େଟେ କେନେ ଖାଇ ପାରମୁ? ବାବୁ, ତୁଇ ଏଡ଼େଟେ ଖାଇ ପାରବୁ? ତୁଇ ଖାଇ ପାରିଦେବୁ? ତୁଇ ଏଟା ଖାଇ ପାରିଦେବୁ ତ? ଖାଉଛେ ଦେଖୁନ୍, କେନ୍ତା ପଲ୍ ପଲ୍। ହଁ। କାଏଁ ଗୁଟେ ଦିଅ ବାବୁ। ହେଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଶ୍ୱରୀ। ମୁଇଁ ଅମ୍ବିକା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅମ୍ବିକା ସମ୍ବଲପୁରୀ ଭ୍ଲଗ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା ଅଛି ମା'ଙ୍କର କୃପାରୁ ବହୁତ ଭଲରେ ଥିବେ। ଆଉ ଇଟା ମୁଇଁ କେନେ ଅଛେ ଆଜ୍ ଦେଖୁନ୍, ଇଟା ହଉଛି ମୋର୍ ପାର୍ଲର। ଆଉ ମୁଇଁ ବ୍ୟୁଟି ପାର୍ଲରଟା ଇଟା ମୋର୍ ହେଇଗଲାନ, 5 ବରସ୍ ପାଖାପାଖି ମୁଇଁ ଇଟା କରିଛେଁ ଯେ। ଆଉ 2 ବରସ୍ କୋର୍ସ କରି ସାରଲା ବାଦ୍ ପଛେ ମୁଇଁ ଦୁକାନଟା ଖୋଲିଛେଁ। ଆଉ ଇଟା ଅଛେ ଆମର୍ କୁନ୍ତରାନେ, ଯେନ୍ଟା କି ଅଛେ କୁସ୍ମି ପାଖେ, ଯିଏ ବି ଆଖର୍ ପାଖର୍ ଆନ୍ ବେଲେ ଜାନି ପକାବେ। ଆଉ ମୁଇଁ ଇନେ ମୋର୍ ପାର୍ଲର୍‌ନେ ମୁଇଁ କାମ୍ କରସିଁ। ଆଉ ମୋର୍ ପାର୍ଲର୍ କେନ୍ତା ଅଛେ ଆପଣମାନଙ୍କୁ ଦେଖାଲି। ଆଉ ଆପଣମାନେ ଭିଡ଼ିଓ ଦେଖିବେ ଆଉ ଭଲ୍ ଭାବେ ଦେଖିବେ ଭିଡ଼ିଓ, କହେବେ ମୋର୍ ପାର୍ଲର୍ ଭଲ୍ ଅଛେ କି ନି ଯେ। ଇଟା ଦେଖୁନ୍, ବାହାର୍ ଆଡ଼ୁ ମୋର୍ ପାର୍ଲର୍ ଏନ୍ତା ଦିଶସି। ଆଉ ଅମ୍ବିକା ବ୍ୟୁଟି ପାର୍ଲର୍ ଲେଖା ହେଇଛେ। ଇଟା ମୋର୍ ପାର୍ଲର୍ ଏ। ଇଟା ଦେଖ, ମୋର୍ ପାର୍ଲର୍ ଭିତରଟା ଏନ୍ତା ଅଛେ। ଆଉ ଭଲ୍ ଅଛେ କି ନି ଯେ ଟିକେ କମେଣ୍ଟ କରିକି କହେବ। ଆଉ ବାହାର୍ ଆନୁ ଏନ୍ତା ଦିଶସି। ରୋଡଟା ବାକି ଅଛେ, ସିଆଡ଼େ ବି ସାଇଡ୍ ଆଡ଼େ ଦୁକାନ। ହେଲୋ ଫ୍ରେଣ୍ଡସ୍, ଇଟା ମୁଇଁ ଘର୍ ଆସୁଛେଁ ପାର୍ଲର୍ ନୁ। ଆଉ ଇନେ ଗାଡ଼ି ଥି ମାନେ ବସେଇକିରି ଡେଗେଇ ନି ହୁଏ ବୋଲେ ସେମାନେ ଆଘେ ଆଘେ ଡେଗାଲେନ ଗାଡ଼ି। ଆଉ ଇଟା ମୁଇଁ ପଛେ ପଛେ ଯାଉଛେଁ ଚାଲି ଚାଲି। ଆଉ ଯାଉ ଚାଲୁନ୍ ତ ଆପଣମାନଙ୍କୁ ଆମର୍ ନଏଦ୍ ଦେଖାବି ଆଜ୍। ଆଉ ଇଟା ଦେଖୁନ୍, ଆମର୍ ନଏଦ୍। ଇଟା ପାର୍ ହେଇକିରି ଆମେ ସେ ହେଟା ଯେନ୍ ଯାଉଛନ୍ ଗୁଟେ ସାଇକେଲ୍ ଥି, ହଁ, ହେ ବାଟେ କରି ଯିସୁଁ ଆମେ ଆମର୍ ପଡ଼ାକେ। ଆଉ ଇଟା ଡେଗି କରି ଇଟା ଆମେ ଯିସୁଁ ଇ ବାଟେ କରି ବସ୍ ଷ୍ଟାଣ୍ଡ। ଆଉ ଆମର୍ ସିଆଡ଼ୁ ଗୁଟେ ଫେର୍ ବାଇପାସ୍ ଅଛେ କହୁଁ ତ, ଇଟା ଆମର୍ ତୁରେଇ ବସ୍ ଷ୍ଟାଣ୍ଡକେ ଯିସୁଁ। ବସ୍ ବସବାର୍ ଲାଗି। ଆଉ ସିଆଡ଼େ ଆମର୍ ସେ ପଡ଼ାର ସିଆଡ଼େ ବି ଏନ୍ତା ବାଇପାସ୍ ଅଛେ ଯେ ସେଠି ଟିକେ ଦୂର୍ ପଡ଼୍ସି ବେଲେ ଇ ନଏଦ୍ ବାଟେ ଗଲେ ପାଖ୍ ପଡ଼୍ସି ବେଲେ ହେଥିର୍ ଲାଗି ଆମେ ନଏଦ୍ ବାଟେ ପ୍ରାୟ ଯିସୁଁ। ଆଉ ଇଟା ଏଖେନ୍ ମୁଇଁ ଡେଗବି ନଏଦ୍। ଆଉ ଦେଖୁନ୍, ଆମର୍ ନଏଦ୍ ପୁରା ବହୁତ ବଡ଼୍ ମାନେ ଅଛେ, କିନ୍ତୁ ଇନୁ ଦିଶବାର୍ ନି, ଯେନ୍ ଲଟା ଲୁଟି କାଣା ଆଁକରି ଦେଇଛେ, ହେଥିର୍ ଲାଗି ଭଲ୍ସେ ଟିକେ ଜନା ନି ପଡ଼ବାର୍। ଆଉ ନହେଲେ ମୁଇଁ କେବେ ଗୁଟେ ଆମର୍ ନଦୀର ଭିଡ଼ିଓ କରବି ଆଉ ଦେଖାବି ଆପଣମାନଙ୍କୁ। ଇଟା ଟିକେ ଟିକେ ଖାଲି, ଇନେ ବେଶୀ ପାଏନ୍ ନି ନା, ଜଷ୍ଟ ଟିକେ ଟିକେ ଖାଲି ପାଦେ ଲେଖା ପାଏନ୍ ଅଛେ ଲେଖେ, ବେଶୀ ପାଏନ୍ ନି ନା। ଦେଖୁନ୍। କେତେ ବଢ଼ିଆ ଲାଗ୍ସି। ଆମେ ଇଆଡ଼େ ବି ଗାଧି ଆଏସୁଁ, ଆଉ ଗାଧବାର୍ ମାନେ ଘାଟ୍ ବି ଅଲଗା ଅଛେ, ସିଆଡ଼େ ଯିସୁଁ ବି ଗାଧି, ଆଉ ଇନେ ବି ଘାଏ ଘାଏ ଗାଧିକି ଆଏସୁଁ ଇଆଡ଼େ। ଇଟା ବାଟ୍ ଏ ବେଲେ ପ୍ରାୟ ଇଆଡ଼େ ନି ଆସୁଁ। କେତେ ସୁନ୍ଦର ପାଏନ୍ ଯାଉଛେ। ଇଟା ମୁଇଁ ଦେଖୁଛେଁ ନଏଦ୍। ମୁଇଁ ଟିକେ ଧୁଇ ହେବି ଇନେ। ଆଉ ଇଟା ମୁଇଁ ଧୁଇ ଧୁଆ ହେଇଗଲି, ପୁରା ଫ୍ରେଶ୍ ଲାଗୁଛେ। ଦେଖୁନ୍। ଆମର୍ ନଦୀ ପୁରା ବଢ଼ିଆ ପାଏନ୍ ଯାଉଛେ ନା। ଚାଲୁନ୍ ଫେର୍ ଘର୍ ଯାଉଁ। ମୁଇଁ ମୋର୍ ଅଲଗା ଗୁଟେ ଭିଡ଼ିଓରେ ବ୍ୟୁଟି ପାର୍ଲର ନେ କାଣା କାଣା କରସିଁ, ହେୟାର୍ କଟିଂ, ଫେସିଆଲ୍ ଯାହା ଅଛେ ସବୁ ସେୟାର୍ କରମି ଆପଣମାନଙ୍କର୍ ସାଙ୍ଗେ। ଆଉ ପ୍ଲିଜ୍ ମୋର୍ ଭିଡ଼ିଓ ଦେଖବେ ସବୁବେଲେ। ତ ଆପଣମାନେ ଜାନିପାରଲେ ମୁଇଁ କାଣା କରସିଁ ଯେ। ଆଉ ପ୍ଲିଜ୍ ଆଜି ମୋର୍ ଭିଡ଼ିଓ ଦେଖବେ ଆଉ କହେବେ କେନ୍ତା ଲାଗଲା ଯେ, କମେଣ୍ଟ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ପ୍ଲିଜ୍ ସପୋର୍ଟ କରବେ ମତେ। ଆଉ ମୋର୍ ଭିଡ଼ିଓ ଡେଲି ଦେଖବେ। ଆଉ ଆଜିର୍ ଭିଡ଼ିଓ ଏତ୍କି ନେ ଏଣ୍ଡ କର୍ମା। ଦେଖା ହେମା ନେକ୍ସଟ ଭିଡ଼ିଓରେ। ତ ଠିକ୍ ଅଛେ। ଜୟ ମା ସମଲେଶ୍ୱରୀ। ମୁଇଁ ଯିସି ଘର୍।